କାଟମା ବୋଲୁଥିଲେ, ଇନକେ ପଲେଇନି। ଇଟା ନି କାଟୋ ଗାଇସ୍, ସରି, ସରି। ଦେଖିନିଅ। ଇଟା ଯେନ୍ତା କି ଦୁଇ ପଟ ଅଛନ୍, ଇଥିର୍ ଭିତରୁ ଜଣକେ ହେଲେ ପଟକେ କାଟମା ଇଟା। ଆର୍ ଯୋଜନା ଯିବାର ଚାଲିଛେ, ମାନେ କାଣା ଗଲେ ଉଷ ଏବେ ମାରିବାର୍ ଲାଗି ବାହାରୁଛେ। ତ ଉଷ ଭରା ଭରି ଯେନ୍ତା କମ୍ପ୍ଲିଟ୍ ହେଇଗଲାନ, ସେଟା ବି କମ୍ପ୍ଲିଟ୍, ଇଟା ବି କମ୍ପ୍ଲିଟ୍। ଏଇଟା ଉଷ ପୁରା ଭରା ହେଇଛେ, କାଇଛେ ଖୁଲିକି ଦେଖା, ଦେଖ। ପୁରା ଉଷ ଭରିକିନା ଗୁଲାପ ହେଇସାରଲାନ, ଦେଖିନ, ହ୍ୱାଇଟ୍। ନଜାରାଟା ତ ପୁରା ଫୁଲ୍ ଖାସ୍ ଦିଶେ ଦେଖା ଦେବାରଟା ଇନୁ, ଲେକିନ୍ ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ମହାଦେବ, welcome to my new vlog. So guys, ଆଜିର ଭ୍ଲଗ୍ ଯେନ୍ତା କି ଇଣ୍ଟରେଷ୍ଟିଂ ହେବା ଗଲା ବର୍ଷର ଭଳିଆ। ତ କାଣା ସେଟା ଗଲା ବର୍ଷର ଭଳିଆ ମୁଇଁ ତମକୁ କହିଦେନି ନ। ଆଉ ଗାଇସ୍, ଆଜି ଯେନ୍ତା କି ଫୁଲ୍ ଇଣ୍ଟରେଷ୍ଟିଂ ହେବା, ତ ଭ୍ଲଗ୍ ଏଣ୍ଡ ବନି ରହୁଛ ବୋଲେ ସବୁ ଜାନି ପାରବ। କାଣା ଯେ ବୋଲେ ଏବେ ସକାଳ ସକାଳ ମୁଇଁ ବାହାରୁଛେ 8 ବଜେ, ଏବେ 8ଟା ଟାଇମ୍ ହେଇଛେ। ସେ କାମ କାଣା ସବୁ ଦେଖମା, ତ ମୁଇଁ ନା କିଛି କହେନି, ତାହେଲେ ମୁଇଁ ତମକୁ ଦେଖାମି କାମ। ତ ପହଲା ଘରେ ଅଛେ ନା, ତ ଖାନା ପିନା ବି ବସାନି କରା, ଖାନା ପିନା ଟିକେ କରନୁ, ଆଉ କାଣା କାଣା ଅଛେ ମୁଇଁ ତମକୁ ସବୁ ଦେଖାମି, ଖାଲି ଭ୍ଲଗ୍ ଏଣ୍ଡ ବନି ରହିଥ। ସେଦିନ ଏନ୍ତା ଭ୍ଲଗ୍ ବନେଇତେଲେ ଆସିଥିଲି। ତ ଗାଇସ୍, ଏଟା ଦେଖି ପାରୁଥିବ, ଯେନ୍ତା କି ଚିଡ଼ଉଛନ୍ ବୋଧେ, ମାନେ ଖିଜଉଛନ୍, ଭେନେ ଭେନେ ଖିଜଉଛନ୍, ଆଉ ଭାଞ୍ଜି ମାନେ କାନ୍ଦୁଛନ୍, ହି ହି ହି, କାଁ ହେଲା ଯେ କାନ୍ଦୁଛ? ଆମେ ବୋଲେ ଗାଇସ୍, ଆଜି ଯିବାର ଅଛେ ଉଷ ମାରି, ତ ମାନେ ଉଷ ସ୍ପ୍ରେ କରି ଯିବାର ଅଛେ, ଆଉ ଏଟା ଦେଖି ପାରୁଥିବ ଉଷ ଢୋଲ, ଉଷ ଢୋଲଟା ଏଟା ଚାର୍ଜ କରାଯାଇଛେ, ଆଉ ଉଷ ଢୋଲ ବି ବାକି ଅଛେ ତାଲି। ହସି ଦେଲେ। ଭାଞ୍ଜି ମାନେ ହସୁଛନ୍। ତ ଗାଇସ୍, ଚାଲ ଯିମା, ମୁଇଁ ଦେଖେଇ ଦେଉଛେଁ ତମକୁ ଗାଁ ଖୋଲେ। ହେଟା ଖାଲି ଖିଜେ। ପଟେ କାଟମା। ତ ଗାଇସ୍, ପଛେ ଦେଖ ଆମେ କାଣା କାଟବାର ଅଛେ ଯେ। ତ ପହଲା ଉଷ ଢୋଲ ଆର୍ ଗୁଟେ ନି ଥିଲା। ଆଉ ଦେଖ, ଗାଡ଼ି ଠାନେ ଗୁଟେ ଅଛେ ଉଷ ଢୋଲ, ଆଉ ଗୁଟେ ଅଛେ ସେଠାନେ ସ୍ପ୍ରେ ମେସିନ୍, ଆଉ ଗୁଟେ ଅଛେ ଚାରଟା। ତ ଗାଇସ୍, ଟୋଟାଲ ହେଇଛେ ଚାରଟା ସ୍ପ୍ରେ ମେସିନ୍, ଏଣ୍ଡ ମୁଇଁ ତମକୁ ଦେଖେଇ ଦେଉଛେଁ, ଚାଲ, ମାନେ ଆଉ ଗୁଟେ ବି ଅଛେ, ମାନେ ସ୍ପ୍ରେ କରମା, ଆଉ ଗୁଟେ କାଣା କାଟମା ବୋଲୁଥିଲେ, ଇନକେ ପଲେଇନି, ଇଟା ନି କାଟୋ ଗାଇସ୍, ସରି, ସରି। ଦେଖିନିଅ, ଇଟା ଯେନ୍ତା କି ଦୁଇ ପଟ ଅଛନ୍, ଇଥିର୍ ଭିତରୁ ଜଣକେ ହେଲେ ପଟକେ କାଟମା ଇଟା। ମାନେ ଯେନ୍ଟା ହେଲେ ପଟେ ନେମା, ଏଇଟା ମାନେ ମିନିମମ୍ ଅଢ଼େଇ ଅଢ଼େଇ ଅଛନ୍, ତ କାଟମା ବୋଲୁଛନ୍। ଯେତେବେଲେ ଦେଖ ଖାଲି ଆମେ ଖାଲି ମଜାକ ଉଡ଼େଇଛନ୍, ଦେଖ ଆଇଫୋନ୍ ବୁଆ, ସତେ, ସତେ ଆଇଫୋନ୍। ତ ଗାଇସ୍, ମୁଇଁ ମୋଟା ଉଷ ମେସିନ୍ ଚାର୍ଜ କରିଥିଲି, ତ ଚାଲ କମ୍ପ୍ଲିଟ୍ ହେଇଗଲା, ତ ଚାଲ ନେଇ ଯିମା। ମୁଇଁ ତମକୁ ଦେଖାଇ ମାର୍ କେତେ ଉଷ ମେସିନ୍ ଅଛେ ଯେ। ତ କାଁ କରବ, ଛିଡ଼ି ଗଲା ଯେ, ଏଇଟା ଏନ୍ତା କନେକ୍ସନରେ ଚାର୍ଜ କରବାକେ ପଡୁଛେ। ତ ଗାଇସ୍, ଯୋଜନା ଯିବାର ଚାଲିଛେ, ମାନେ କାଣା ଗଲେ ଉଷ ଏବେ ମାରିବାର୍ ଲାଗି ବାହାରୁଛେ, ତ ବନ୍ଦା ଲୋକ୍, ଇଆଡ଼େ ବନ୍ଦା ଲୋକ୍, ତ ସବୁ ଦେଖାମି ବନ୍ଦା ଲୋକ୍ କେତେଟା ସ୍ପ୍ରେ ମେସିନ୍ ଆସିଛେ ଯେ। ତ କାମକେ ଯିବାର ଆଗରୁ ପହଲା ଆମେ ପାନି ଧରି ନଉଛୁ। କାଁ ଆଜି ଗଲେ ଶୋଷ କରମା ନା, ତ ସେନକେ ଗଲେ କାମରେ, ତ ଦେଖି ପାରୁଥିବ, ପହଞ୍ଚ ପାନି ବୋଲିଛି ଯେ ଖାଲି ପହଞ୍ଚ ପାନି ଜଣା। ବୋତଲ ନୁ ଯେ ନାଇଁ ବୋଇଲି। ଆର ଇଆଡ଼େ ବୋତଲ ବି ଅଛେ। ଏ 1.5 ଲିଟରିଆ ବୋତଲ ନୁ ବୋଲା ନାଇଁ ବୋଲେ, ଆର୍ ଏଇଟା ଖାଲି ପହଞ୍ଚ ପାନି ଜଣା। ଏ ମଦ କି କାଣା? ହାଁ? ତପନ୍ନା ଭାଟିଟା। ତପନ୍ନା ଭାଟିଟା। ଏତେ ଏଇଟା ନେମା ସବୁ ପିଇବେ ପରେ। ଆଉ ଆର୍ ଗୁଟେ ମସିନ୍ ଆନଲା ଦେଖ। ଏଇଟା କେନେ ଯୁଗରା ମାଇତେ? ଟୁଡୁମ୍ ଟାଣୁ। ଦେଖ, ଏଇନା ତିନିଟା ମସିନ୍ ଯେନ୍ତା କି ଆସିଗଲାନ, ଆଉ ଗୁଟେ ମସିନ୍ ହଁ ଦେ। ବନ୍ଦା ଲୋକ୍, ଇଆଡ଼େ ଆସ। ତ ଗାଇସ୍, ଇନ ହେଲା ତିନିଟା ମସିନ୍। ଆଉ ଏଇଟା କେନେ ରଖମା ଏଇଟା? ତୋର ଗାଡ଼ିରେ? ଗାଇସ୍, ଏଇଟା ସବୁ ବନ୍ଦା ଲୋକ୍ ରେଡ଼ି ହେଇଗଲେ, ଯେନ୍ତା କି ଦେଖି ପାରୁଥିବ ଇଆଡ଼େ ବନ୍ଦା ଲୋକ୍। ଏ ବନ୍ଦା, ଇଆଡ଼େ ଦେଖ ତ, ଗାଡ଼ି କେନ୍ତା ଘୁରେଇଛନ୍ ବାର ବାର କରି ଦେଖ। ଗାଡ଼ି କେନ୍ତା ଘୁରେଇଛନ୍ ବାର ବାର କରି ପୁରା ଦେଖ। କେତେ ରାଉଣ୍ଡ। ମେସିନ୍ ରେଡ଼ି, ସବୁ ରେଡ଼ି। ହାତେ ଗୁଟେ ମେସିନ୍। ତମେ ଦୁଇଟା ମେସିନ୍ ଧର, ଚାଲ। ତମେ ଦୁଇଟା ଧର। ବାଲ୍ଟି। ତ ଦୁଇଟା ମେସିନ୍ ପଲାଲା, ଆଉ ଏଇଟା ଗୁଟେ ମେସିନ୍, ଏଇଟା ଗୁଟେ ମେସିନ୍। ଚାଲ ଆମେ ଯିମା। ଚାବି ଲାଗଲା ଗାଡ଼ିରେ, ଚାଲ ଯିମା ଖେତ୍। ସୋ ଗାଇସ୍, ଫାଇନାଲି ଆମେ ସେ ମିଶନକେ, ମାନେ ସେ ଜାଗାକେ ଅମରି ଗନୁ, ଯେନେ କି ଆମେ କାମ କରବାର ଅଛେ, ଆଉ ଏଇଟା ଦେଖି ପାରୁଥିବ ସେଟା। ତ ଏଇଟା ଯେନ୍ତା କି ସ୍ପ୍ରେ କରାହେବା ଧାନରେ। ତ କାଁ ହେଲା ଯେ କି ବୋଇଲେ ଧାନଟା ନିଶରିଲାନ ନା, ଗୁଡ଼ି ଗୁଡ଼ି ନିଶରିବାକେ ବି ହେ ଆସଲାନ ବୋଲି ନା। ଆଉ ଏଇଟା ବନ୍ଦା ଲୋକ୍ ସବୁ ହେଇଗଲେନ ରେଡ଼ି, ଆଉ ସବୁ ମେସିନ୍ ଦେଖିନିଅ, ଏଇଟା ଦୁଇଟା, ହେଟା ଦୁଇଟା। କଲର ଦେଖ, ଏଟା ଅରେଞ୍ଜ, ଅରେଞ୍ଜ, ଆଉ ଏଇଟା ହଉଛି ଗ୍ରୀନ୍, ଆଉ ଗୋଟେ ବ୍ଲୁ। ହଏ, ତ ସବୁ ଏଇଟା ହେଇଗଲେନ ରେଡ଼ି, ବନ୍ଦା ଲୋକ୍ ଯେତେ, ଆଉ ଖାଲି କାମରେ ଖାଲି ଜଷ୍ଟ ଯିବାର ଅଛି ବାକି। ଏଇଟା ଗୋଟେ, ଆଉ ତାପରେ ସେଇଟା ଗୋଟେ ଯେନ୍ ବ୍ଲାକ୍ ବାଲା ଦିଶୁଛେ ତଲେ ଦେଖିନିଅ ସ୍ପ୍ରେ ମେସିନ୍ ନ, ତ ସେଟା ଯେନ୍ତା କି ସ୍ପ୍ରେ କରବା ଅଛି। ତ ଗାଇସ୍, କିଛି ଟାଇମ୍ ଲସ୍ ନାଇଁ କରନା, କାଁ ହେଲା ବୋଇଲେ ଟାଇମ୍ ହେଲାନ 8:30, ତ ପଛେ ତ ଜ୍ୟାଦା ଖରା କରବା, ଖରା ମାସ ଟାଇମ୍, ବର୍ଷା ମାସରେ ଛାଡ଼, ତ କଥାବାର୍ତ୍ତା ନି। ସୋ ଚଲୋ ମିଶନରେ ବାହାରୁ। ସୋ ଗାଇସ୍, ଢୋଲ ଢୁଲା ବହିକିନା ଆମେ ଏବେ ଚାଲଲୁ ସିଧା ଆମର କାମରେ ବାହାରି ଗଲୁ ନା। ଆଉ ଢୋଲ ତ ମୁଇଁ ବୁଲେଇଛେଁ ଗୋଟେ ଅଲଗାଟା, ହଁ, ମାନେ ଯାଟା ସେ ଯେନ୍ଟା ସେନ୍ଟା ନାଇଁ ବୁଲେଇ ହେବା, ସବୁ ଅଲଗା ଅଲଗା। ତ ବନ୍ଦା ଲୋକ୍ ଇଆଡ଼େ, ଆଉ ଆଡ଼େ ଆସୁଛନ୍ ଆମେ ମାନେ। ତ ଯୋଉ ଟାଇମ୍ ତ ଆସ୍ତେ ଆସ୍ତେ କରି ଖରା ବି ବଢ଼ି ଆସଲାନ, ତ ଯୋଉ ଦେଖାଯିବା ମାମା କେନ୍ତା ଲାଗ୍ବା ଯେ କିଏ ଜାନିଛେ। ବଟ୍ ଚାଲ, କାମ ଧାମ ତ ସରୁ ତାହେଲେ ବେଶୀ କାଣା କହେମା, ଉଷ ମାରଲା ବେଲକେ ଦେଖମା, ଉଷ କାଣା କାଣା ତ ସବୁ ଦେଖଲ। ତ ଯୋଉ ଆର୍ କାମକେ ଷ୍ଟାର୍ଟ କରିଦେମା ନା, କାହିଁ ପଛେ ଜ୍ୟାଦା ଖରା ହେବା। ଲୁକ୍ଟା କିଛି ଏନ୍ତା ଅଛେ ଦେଖିନିଅ, ଧାନ ମାନେ ଏଟା ଗୁଟେ ଗୁଟେ ନିଶିରଲାନ ଦେଖିନିଅ, ନିଶିରଲାନ ନା, ତ ସେଥିଲାଗି ଗୁଏଁଟ ପୋକ୍ ମାରି ଦେସି, ତ ନି ମାରଲେ ନି ହୁଏ, ନହେଲେ ପଛେ ଧଲା ଧଲା ହେଇଯିବା ସବୁ। ଦେଖ ଏନ୍ତା ବାହାରଲାନ ଗୁଟେ ଗୁଟେ, ଏଟା ମାର ଆରୁ ସବୁ ଟାଇମ୍ ଦେଖିନା, ଦେଖ ଗୁଏଁଟ ପୋକ୍ ମାରିଦେଲା, ଏନ୍ତା ଧଲା ହେଇଯାଇଛି ଦେଖିନିଅ, ତ ସେଥିଲାଗି ମାରମା। ତ ପହିଲା ଏଇ ବଡ଼ ଡୁଲିକେ ଆଟାକ୍ କର୍ମା, ଏଇ ଡୁଲିକେ ପରର ଭଳିଆ। ସୋ ଗାଇସ୍, ଏନେ ଉଷ ଭରା ଭରି ଯେନ୍ତା କମ୍ପ୍ଲିଟ୍ ହେଇଗଲାନ, ସେଟା ବି କମ୍ପ୍ଲିଟ୍, ଇଟା ବି କମ୍ପ୍ଲିଟ୍, ଏଇଟା ଉଷ ପୁରା ଭରା ହେଇଛେ, କାଇଛେ ଖୁଲିକି ଦେଖା, ଦେଖ। ପୁରା ଉଷ ଭରିକିନା ଗୁଲାପ ହେଇସାରଲାନ, ଦେଖିନ, ହ୍ୱାଇଟ୍, ପୁରା ଗ୍ରସ୍ ଭଳିଆ ହେଇଯାଇଛେ। ତ କମ୍ପ୍ଲିଟ୍ ହେବା, ଏଇଟା ଗୁଟେ ଭାଇ, ଯେତେ ଅଛନ୍ ସବୁ, ଏଇଟା। ଚାଷୀ ପିଲା ବୋଲେ ଗୁଟେ ଦିଶୁଛେ ନା, ଖାଲି ଆଶିଷ ପାଗଡ଼ି ମାରିଛେ ଇଏ। ଚାଷୀ ପିଲା ତୁଇ ଗୁଟେ ଦିଶୁଛୁ, ୟା କିଏ ନି ନାଇଁ ଚାଷୀ ପିଲା। ସୋ ଗାଇସ୍, ଫାଇନାଲି ଯେନ୍ତା କି ଯେନ୍ ବଡ଼ ଡୁଲିଟା ଥିଲା 2 ଏକର, ତ ସେଟା ଯେନ୍ତା କମ୍ପ୍ଲିଟ୍ ହେଇଗଲାନ, ମାନେ ମିନିମମ୍ କେତେ ଢୁଲ ମାରିଥିମା? 12। 12 ଢୋଲ, ଇ ମାଗୋ, ପୁଛେ ବାଲା ନ। ତ ଟୋଟାଲ 12 ଢୋଲ ମରା ହେଇଛେ, ଆଉ ଗାଇସ୍, କମ୍ପ୍ଲିଟ ହେଇଗଲା। ତ ଏବେ ଚାଲେ, ମାନେ କାଣା ହେବା? ତ ପହେଲା ଏଟା ପିଇବାଟା କେଁ, ମରିଯିବୁ ଗୁଟେ ପାରେ। ଉଷୋକେ, ଉଷୋକେ ପିଇମି ବୋଲୁଛେ। ତ ଗାଇସ୍, ଇନେ ତାପରେ ଆମେ ଗେପ୍ ନେଇଛୁ, ମାନେ 12 ଢୋଲ ମରା ହେଲାନ, ତ କାଦୁ ଗୁଦା ମାତି କୁନା ଅଧା ପିଲା ଟଟି ଉଟା ଶୋଇଗଲାନ। ତ ଖାନା ପିନା କର୍ମା, ତ ଆମେ ଖାନା ପିନା ସାମାନ ଆନିଛୁ, ଖାନା ପିନା କର୍ମା, ତାପରେ ଫିର୍ ଷ୍ଟାର୍ଟ କର୍ମା ଯେନ୍ତା କି ଇଡୁଲି। ଏଟା ଦେଖି ପାରୁଥିବ। ତ ଗାଇସ୍, କିଛି କିଛି କହବାର୍ ଲାଗି ଚାହୁଁଛେ, ଏଇଟା ଗୋଟେ ହଉଛେ ଯେ ଚାଷୀ ପଡ଼ିବ, ପାଗଡ଼ି ଭିଡ଼ି କରି କରୁ ତାଲି ଆକେ। ମୁଇଁ ଫାଇନାଲି ଖାନା ପିନା ସବୁ ଆସିଗଲା ନା, ମୁଇଁ ତମକୁ ଦେଖେଇ ନି ପାରନି। ଅର୍ ଗାଇସ୍, ଦେଖମା ବୋଲେ ସବେ ପୁରା ବସିକିନା ଏବେ ଆରାମସେ ଖାଉଛୁ, ମୁଇଁ ତମକୁ ଦେଖେଇ ଦଉଛେ। ଯେତେ ବନ୍ଧା ଲୋକ ସବୁ କାମରେ ଲାଗିଛନ୍, ଏଇଟା ଖାବାଟା ସବୁ ଆସିଗଲା। ଦେଖି ଆଡ଼େ କେନ୍ତା ଟେଣୁଛନ୍ ଦେଖ, ଲାଲ ପରି, ନାଇଁ ନାଇଁ, ବ୍ଲାକ୍ ପରି ମାରୁଛନ୍ ସବୁ। ଦେଖି ପାର ବ୍ଲାକ୍ ପରି ସବୁ। ଏଇଟା ଗୋଟେ ବ୍ଲାକ୍ ପରି, ଏଇଟା ବ୍ଲାକ୍ ପରି, ସବୁ କନେ ପଡ଼ିଛେ, ମନେ ବି ପଡ଼ିଛେ ବ୍ଲାକ୍ ପରି। ଆଉ ଖାବାଟା ଦେଖିନିଅ, ବୁନ୍ଦି ଲଡୁ, ମିକ୍ସଚର, ଭୁଜା, ଆଉ କାଣା ଆର୍ କିଛି ନାଇଁ ସେ। ଏଇଟା ଫାଡ଼ା ଜୋରେ ଝୁଲୁଛେ ପୁରା। ଆର୍ ଗୋଟେ କାଇଁ ଗଲା ବ୍ଲାକ୍? ହଁ, ଦେଖ ବ୍ଲାକ୍ ବୋତଲ। ଆଡ଼େ ଅଛି। ଆ ଦେଖ ଲଡୁ କେଡ଼େ କେଡ଼େଟା, ଚାପଡ଼ କେଡ଼େ କେଡ଼େଟା। ତ କଣ ଖାନା ପିନା ପରେ ସ୍ପ୍ରେ ମେସିନ୍ ଦେଖ, ସିଆଡ଼େ ସବୁ ଗଦେଇ ଯାଇଛେ। ହଁ ଦେଖ, ହେଟା ସରଲା ପରେ ତାପରେ ଫିର୍ ଯିମା ସ୍ପ୍ରେ କରି। ସୋ ଗାଇସ୍, ଉଷୋ ମରା କାମ ତ ଯେନ୍ତା କମ୍ପ୍ଲିଟ ହେଲା, ସେନ୍ତା ତ ଖାନା ପିନା କରି ମସ୍ତ ରେଡ଼ି ହେଇକିନା ଆମେ ମାନେ ସାଙ୍ଗେ ସାଙ୍ଗେ ହିସାବେ ଯେନ୍ତା କି ଇଆଡ଼େ ଦେଖି ପାରୁଥିବ ଭାଇ, ଆଉ ଗୋଟେ ଯେନ୍ତା କି ଆମର ଡ୍ରାଇଭର ଭାଇ ମାନେ ହେଇକିନା ଆମେ ଗୋଟେ ପ୍ଲାନ୍ କନୁ, ଆଉ ଆମେ ଯେନ୍ତା କି ବୁଲିବାର ପ୍ରୋଗ୍ରାମରେ ଅଛୁଁ, ଆସି ସାରିଲୁନ ଫାଇନାଲି। ଆଉ ଆମେ ଫିଲହାଲ ଅଛୁଁ ଏବେ ବଲାଙ୍ଗୀରର ଗୋଟେ ଜାଗାକେ, ସେଟା ମୁଇଁ ତ କେବେ ନି ଆସିଥିଲି, ବଟ୍ ଲୋକେସନ୍ ଦେଖି ଦେଖିକିନା ଜାଗା ନୁରି ନେନି ଆଉ ଜାଗା ପାଇ ବି ଗନୁ। ତ ଆସିଥିନୁ ବଲାଙ୍ଗୀର ଆଏବାଟା ତ ଡେଲି ଆସୁ, ତମେ ତ ଜାନିଛ, ଦେଖି ବି ଥିବ। ଲେକିନ୍ ମୁଇଁ ବୁଲି ଆସବାର୍ ଏନ୍ତା ମୋର୍ କିଛି ଏନ୍ତା ନି ଥାଇ, ବଟ୍ ଯିମା ବୋଇଲେ ବୁଲି, ତ ବଲାଙ୍ଗୀର ଆସବାର୍ ଚକରେ ଆମେ ସିଧା ପଲେଇ ଆସିଛୁ ବୁଲି। ଆଉ ଗାଇସ୍, ସେଟା କେନ୍ ଜାଗା କାଣା, ସେଟା ମୁଇଁ ସାମ୍ନାକେ ପୁରା ପଲେଇ ଆସିଲି, ମୁଇଁ ତମକୁ ଦେଖେଇ ଦଉଛେ। ବଲାଙ୍ଗୀରର ରୋଡ ଆଉ ଆମେ ଯାଉଛୁଁ ହାତୀ ପାହାଡ଼, ଯେନ୍ତା କି ଦେଖି ପାରୁଥିବ। ତ ଗାଇସ୍, ନଜାରାଟା ତ ପୁରା ଫୁଲ୍ ଖାସ୍ ଦେଇଛେ ଦେଖା ଦେବାରଟା ଇନୁ। ଲେକିନ୍ ଭାଇଟା ପଲେଇ ଗଲାନ ଆଗେ ଆଗେ, ଆଉ ଆସ ଇନକେ ବୋଇଲା, ଆମେ ସୋନି ପଇସାରେ ଆଗରୁ ପଲେଇ ଆସିଲାନ। ତ ଏଇଟା ହଉଛି ଯେନ୍ତା କି ହାତୀ ପାହାଡ଼। ତ କେନ୍ତା କାଣା ଅଛି ଆଗକେ ଗଲେ ଯେ ସୋର୍ ମିଲବା, ମତେ ତ ବଟ୍ ହେତେ ଜଣା ନାଇଁ। ତ ଗାଇସ୍, ସେନକେ ଯାଉଁ ଆଉ କାଣା ହେବା ସବୁ ଦେଖମା, କେନ୍ତା ବୁଲା କିନ୍ଦ୍ରା ମଜା ଚଢ଼ିକିନା ଉତରିବାଟା ତ, ଜାନିଛ ଖରା ମାସେ କେନ୍ତା ସୋସ୍ କରବା ଯେ। ତ ବୋତଲ ତ ଧରିଛୁଁ ଯେନ୍ତା କି ବିସଲେରୀ ଦେଖିନିଅ, ଡବଲ ବିସଲେରୀ। ତ ଗାଇସ୍, ସୋସ୍ କରବା ନା, ତ ଆମେ ସେଥିର୍ଲାଗି କିଛି ପଇସା ନାଇଁ, ଲେକିନ୍ ପାଣି ବୋତଲ ନିହାତି ଧରିକିନା ଯେନକି ହେଲେ ଯିବାର କଥା। ତ ଚାଲ ଯାଉଁ, କାଣା ହେବା ଦେଖାଯିବା। ତ ଏଣ୍ଟ୍ରି କରୁ ମେହଫିଲକେ, କାଣା ହଉଛେ ଯେ। ମତେ ପୁରା ଫୁଲ୍ ଇଣ୍ଟରେଷ୍ଟିଂ ଲାଗୁଛେ ଯେନ୍ତା କି ହାତୀ ପାହାଡ଼କେ ଯିବାର। ମୁଇଁ ତ ଯିବାଟା କେଭେ ନି ଯିବାର, ଲେକିନ୍ ମୁଇଁ ଆସି ଗଲି ନ ଫାଇନାଲି। ଅର୍ ଗାଇସ୍, ଯେନ୍ତା କି ମୁଇଁ ଚଢୁଛେଁ ଏବେ ଘାଟି, ତ ଯିମା ଉପରକେ, କାଁ ହେଲା ଯେ ବୋଲେ ଦେଖି ପାରୁଥିବ ବର୍ତ୍ତମାନ ଭାଇଟା ଯେନ୍ତା କି ପଲେଇ ଆସିଲାନ। ଚାଲବାଟା ଆଉ ଆଗକେ ପୁରା ସୋଲାର ଏରିଆଟେ ପୁରା ବଡ଼ ଭାଇଟା ଅଛି। ଆଉ ଲାଇନ୍ ଟ୍ରକ୍ ବୁଆ, ଆଉ ପୁରା ବହୁତ୍ ଟ୍ରକ୍ ମାନେ ଅଛି। ଦେଖି ପାରୁଥ ଖାଲି ସୋଲାର ହେଟା ଦେଖ, ଖାଲି ଅଲ୍ ଟୋଟାଲ ସୋଲାର। ଆଉ ଇଆଡ଼େ ବି ଦେଖି ପାରୁଥ ଗାଡ଼ି ଦେଖ, ଟ୍ରକ୍ ହେଟା କେତେ ଲାଗିଛେ। ଅର୍ ଗାଇସ୍, ଏ ଦେ ଦେ, ଏଡ଼େ ବଡ଼ ନିଆ କରି ଗଲା, ଗଲା। ଯେନ୍ତା କରି ପାନି ବୋତଲ ଧରବୁ, ବୁଡ଼େଇ ଦେବୁନି ତୁଇ। ପାନିକୁ ଫାଟଲା ବେଲେ ଜାନିଛୁ ତ କେନ୍ତା ସୋସ୍ କରବା, ଏତେ ଉପରକେ ଚଲା ଲାଗି ଅଛିନ୍। ସୋ ଗାଇସ୍, ଚଲୋ ଉପରକେ ଯିମା ଆଉ ଦେଖାଯିବା। ଭାଇ ଆର୍ ମୁଇଁ ଏବେ ଚାଲଲୁ, ଭାଇ ଚଢ଼ି ଗଲାନ ଉପରକେ। ଚଲୋ। ତ ଗାଇସ୍, ଦେଖି ପାରୁଥିବ ସୋଲାର ପ୍ୟାନେଲ କେତନି କେତେ। ଆଉ ଭାଇଟା ଅଛେ ସେନେ ମରିଛେ, ମୁଇଁ ନା ଆସିକି ପୁରା ଛତକା ହେଇ ପଡ଼ି ଦେଇଛେ। ଆଜକେ ଗଲା ଗାଇସ୍, ପୁରାପୁରି ଅଥା ଲାଗି ଗଲା ଚଢ଼ିକିନା, ପାନି ପୁରା ହାଫ୍ ସରିଗଲା, ଯେନ୍ତା ଦେଖି ପାରୁଥିବ ପୁରା ହାଫ୍ ଖତମ୍ ଗୁଟେ ବୋତଲ। ଆଉ ମୁଇଁ ଆସିକରି ପୁରା ଶୋଇ ପଡ଼ନି। ମାନେ ଟିକେ ଉଣ୍ଡି ଦେସି, ମାନେ ରେଷ୍ଟ ନେସି ଗାଇସ୍। ଆଲା ମୁଡ଼େ ବାଇକ୍ରେ ଟିକେ ଭଲ୍ ନାଇଁ ଲାଗ୍ବା, କାଏଁ ଟାଇମ୍ ଅଛି, ତାହେଲେ ଟିକେ ଖରା ଅଛି, ଠିକ୍ ଚଢ଼ମା, ଉତରିଲା ବେଲକେ ଟିକେ ସନ୍ଧ୍ୟା ହେବା, ଠିକ୍ ରାତି ନାଇଟ୍ରେ ପଲାମା ଘର୍। କାଁ ହେଲା ରାତି ଟିକେ ଭଲ୍ ଲାଗ୍ସି ୟାର୍ ଘରକେ ଯିବାର୍ ଲାଗି। ବୋଲେ ହେନ୍ତା ବେଶୀ ରାତ ନାଇଁ, ବଟ୍ ହେନ୍ତା। ସୋ ଗାଇସ୍, ଯେନ୍ତା କି ତମେ ତ ଦେଖଲ କି ମୁଇଁ ପାହାଡ଼ ଚଢ଼ିଥିନି, ଏଣ୍ଡ ଗାଇସ୍, ମୁଇଁ ପାହାଡ଼ର ମାନେ କିଛି ହେତେ ନଜାରାଟା କିଛି ପାହାଡ଼ର ମୁଇଁ ଗୁଲେ କିଛି ଦେଖେଇ ନାଇଁ ପାରନି। କାଁ ହେଲା ଯେ କି ବୋଇଲେ ଗାଇସ୍, ମାନେ ଆମେ ଯାଇଥିନୁ ତ ଭାଇମାନେ ଯାଇଥିଲେ ଫଟୋ ହେମା ବୋଇଲେ। ତ ଗାଇସ୍, ଯେହେତୁ ମୁଇଁ କେଭେ ଗଲା ଯାଏ ଗଲେ ଟିକେ ଇଣ୍ଟରେଷ୍ଟିଂ ଲାଗ୍ସି, ମାନେ ଖୁସ୍ ଲାଗ୍ସି ନିଜକେ ନିଜ୍, ଯେନ୍ତା କି ଫିଲିଙ୍ଗସଟା ବଢ଼ି ଯାଏସି ପୁରାପୁରି, ମାନେ ଯେନ୍ତା କି ଖୁସିର ଦେଖମା ବୋଇଲେ। ଆଉ ସେନ୍କେ ଗଲା କି ଆମେ ଫଟୋ ଫୁଟା ହେନୁ, ଆଉ ତାପରେ ପୋଜ୍ ମାନେ ପୋଜ୍ ଦିଆ, ତମେ ଜାନିଥ ଫଟୋ ହେଲେ ଯେନ୍ତା ପୋଜ୍ ନିହାତି ଦେଲେ ଯେ ମାନେ ଦେସନ୍ ନା ଗୁଟେ ମଜା ଲାଗ୍ସି। ଆରୁ ସେ ହିସାବେ ଆମେ ପୋଜ୍ ଦେଇଥିଲେ, ସାଇଡ୍ ସାଇଡ୍କେ, ସାଇଡ୍ ସାଇଡ୍କେ ଆସି ଆସିକିନା ହେନ୍ତାର ପୋଜ୍ ଦେଇ ଦେଇ ଉତରି ଉତରି ଆମେ ସିଧା ପଲେଇ ଆସିନୁ ତଲକେ। ଆଉ ତଲକେ ଆସଲା କି ଗାଇସ୍, ଆମେ ମାନେ କେଭେ ନି ଗଲା ଜାଗା ନା, ଆମେ ଯାଇଥିନୁ ବଲାଙ୍ଗୀର। ତ କହେମି ବୋଲେ ସତ୍ କଥା, ମୁଇଁ ଭୀମ ଭୋଇ ମେଡିକାଲକେ ଥରେ ନ ଯାଇଛେଁ। ଲାଇଫ୍ରେ ବୋଲେ ଚଲେ, କାଏଁ ହେଲେ ଥରେ ନ ମାତ୍ର ଯାଇଛେଁ। ଆଉ ତାପରେ ଭୀମ ଭୋଇ ମେଡିକାଲରୁ ମିନିମମ୍ 1.5 କିଲୋମିଟର ଆଗକେ ହେବା, ସେଟା ଯେନ୍ତା କି ଥିଲା ହାତୀ ପାର୍କ, ବଲାଙ୍ଗୀରର ଲୋକେସନ୍ କହି ଏକା ଦଉଛେଁ ମୁଇଁ, କାଣା ଏନ୍ତା ନାଇଁ। ତ ଗାଇସ୍, ସେନ୍କେ ମୁଇଁ ଯାଇଥିନି। ଆଉ ଗାଇସ୍, ବଲାଙ୍ଗୀର ଏରିଆ ମାନେ ସେନେ ଗଲେ ଟିକେ ମାନେ ଆମର୍ ଜାଗା ନାଇଁ ସେନା, ଆମର୍ ଏରିଆ ନାଇଁ ସେ କିଛି, ଆମେ କାହାକେ ଚିହ୍ନବାର୍ ନି ଜାନବାର୍ ନି, କେନ୍ ଜାଗାରେ କାଣା ହେବା ସେଟା ଭଗବାନକେ ଜଣା। ତ ସେ ଜାଗାରେ କାଣା ହେଇ ବି ଯିବା ବୋଲିକିନା ଆମେ ସେନେ ଜ୍ୟାଦା ଟାଇମ୍ ନାଇଁ ଅଟକିର୍। ଆଉ ମାନେ ବ୍ଲଗ୍ ବି ନାଇଁ ବନେଇ, କାଁ ହେଲା ଯେ କି ବୋଲେ ଆମେ ଉତରିତେଲ୍, ଫଟୋ ହେଇତେଲ୍, ପୋଜ୍ ମାନେ ହତା କରିତେ ତଲକେ ପଲେଇ ଆସ୍ନୁ, ଆସ୍ଲା କେ ତଲେ ଡର୍ ଲାଗ୍ସି ମତେ ହେ ଏରିଆ ବୋଲେ ଟିକେ। ତ ଛାଡ଼ ଗାଇସ୍, ସେଥିରେ କାଣା କହେମା, ତ ସେଥିର୍ ବୋଲି ଏଖା ମୁଇଁ ପିଲାମାନେ ହେଇଗଲେ ଆଉ ନି ଏଖା ବନେଇନ, ଫିର୍ ଟାଇମ୍ ହେଇ ଆସିଥିଲା ତ ସେଥିର୍ ପଲେଇ ଆସ୍ନି। ଆଉ ଗାଇସ୍, କଥା କାଣା କହେମା, ବ୍ଲଗ୍ଟା କେନ୍ତା ଲାଗଲା, ମାନେ ଗଲା ବ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟରେ କହେବ, ଆରୁ ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଲାଇକ୍ କରି ପକାବ, ଚ୍ୟାନେଲ୍ରେ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଗାଇସ୍, ନେକ୍ସଟ ବ୍ଲଗ୍ରେ ଦେଖାମା, ତ ଆଜି ଲାଗି ଏତେ, ବାଏ ବାଏ।